ମୋର ନୃତ୍ୟ ଗାବ। ଆଗୋ ମାମୁଁ, ସେଟିଂ ନାଇଁ ତ ବେଟିଂ କାହିଁ? ଆର୍ ବେଟିଂ ନାଇଁ ତ ଫିଟିଂ କାହିଁ ବୋଇଲା? ନାଇଁ କେଁ? ହଁ। ହେଥିର୍ ଲାଗି ତ ସମ୍ବଲପୁରୀ କଥାରେ କହେସନ୍, ମାଇଣ୍ଡ କରବ ଶାଲି। ହେଲେ ବିରଧେଇ ଜାନଲ ତ। ସହର ବୁଲବ ଦିଲ୍ଲୀ। ହେଲେ ବୁଲି ଜାନଲ ତ। ଫୁଲ ଖୁଚବ ମଲ୍ଲୀ। ହେଲେ ଖୁଚି ଜାନଲ ତ। ଯଦି ଅଁଟା ଥି ଖୁଚବ, କେନ୍ତା ଦିଶବା? କେନ୍ତା ଦିଶବା? ହଁ, ହଁ। ନାଇଁ କେଁ? ମୁଡ଼ା ମୁଡ଼ି ହେଇକି ଚେପ୍ଟା। ତ ସେନ୍ତା କଥା ଏ ଯେ ମାନବ ବିଷ୍ଣୁ ଯାଇଛନ୍, ତ୍ରିପୁରା ରାଧାଙ୍କୁ ଅନୁରୋଧ କରୁଛନ୍। ତ୍ରିପୁରା ରାଧା, ମୁଇଁ ସୁଧର୍ମ ସଭାକେ ଯିମି, ମତେ ବାଟ ଛାଡ଼ି ଦିଅ। କିନ୍ତୁ ତ୍ରିପୁରା ରାଧା କହିଲେ କାଣା ଯେ ଇ ସୁଧର୍ମ ସଭାକେ ନାରୀ ମାନଙ୍କର ବ୍ୟତୀତ କୌଣସି ପୁରୁଷଙ୍କୁ ପ୍ରବେଶ କରବାର ନିଷେଧ। ତେଣୁ କରି କାଁ କଲେ? ଯଦି ପୁରୁଷ ମାନଙ୍କର ପ୍ରବେଶ ନିଷେଧ ଏ, ମତେ କାଁ କରବ ତ୍ରିପୁରା ରାଧା ଜାନିଛ? କାଁ କରବା? ଆରେ ତ୍ରିପୁରା ରାଧା ଯେ ତୁମେ ମନ ଦେଇ କରି ଶୁଣ, ଆରେ ମତେ ଆଜି ତୁମେ ନାରୀ ବେଶ କର, ମତେ ଆଜି ତୁମେ ନାରୀ ବେଶ କର। ଏଠାରେ ନୃତ୍ୟ କରିବି ତ୍ରିପୁରା, ଏଠାରେ ନୃତ୍ୟ କରିବି ଗୋ। ତ ମାନବ ବିଷ୍ଣୁ କହେଲେ, ତ୍ରିପୁରା ରାଧା, ମତେ ବି ଭିତରକେ ଯିବାର ଲାଗି ଟିକେ ଛାଡ଼ି ଦିଅ। ନାଇଁ ନାଇଁ ମାନବ ବିଷ୍ଣୁ, ମତେ ନିଦା ବିଷ୍ଣୁଙ୍କର ଆଦେଶ ଅଛେ ଯେ ନାରୀ ମାନଙ୍କର ବ୍ୟତୀତ ଭିତରକେ କାହାକେ ପ୍ରବେଶ କରା ନାଇଁ। ପ୍ରବେଶ ନାଇଁ କରାଯାଏ ବୋଇଲେ। ହେନ୍ତା ହେଲେ ମତେ ଗୋଟେ ନାରୀଟେ ସଜ୍ଜିତ କରିଦିଅ, ମତେ ଗୋଟେ ନାରୀ ବେଶ କରିଦିଅ ମାନବ ବିଷ୍ଣୁ ବୋଇଲେ। ଏବଂ ତ୍ରିପୁରା ରାଧା କାଁ କଲେ? ମାନବ ବିଷ୍ଣୁକୁ ଗୋଟେ ନାରୀ ବେଶରେ ସଜ୍ଜିତ କରିଦେଲେ। ଯେତେବେଲେ ନାରୀ ବେଶରେ ସଜ୍ଜିତ କରିଦେଇଛନ୍, ମାମୁଁ ଗୋ, କେନ୍ତା ହେଇଛେ ଜାନିଛ? ଆଗୋ ମାମୁଁ, ଆରେ ନାରୀ ମାନଙ୍କର ନୃତ୍ୟ ଭିନ୍ନ ଯେ ଅଟଇ, ଆର୍ ପୁରୁଷ ମାନଙ୍କର ନୃତ୍ୟ ଭିନ୍ନ ଯେ ଅଟଇ। ଶ୍ରୀରାମ ଯେ ରାମ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ତ ସବୁବେଳେ ଦେଖିଥିବେ ଯେ ପୁରୁଷ ମାନେ ନୃତ୍ୟ କରବାରଟା ଗୁଟେ ଅଲଗା ଏବଂ ନାରୀ ମାନେ ନୃତ୍ୟ କରବାରଟା ଅଲଗା। ହଁ, ସମସ୍ତେ କରୁଛନ୍ ନୃତ୍ୟ, କିନ୍ତୁ ମାନବ ବିଷ୍ଣୁ ଯେନ୍ ନୃତ୍ୟ କରୁଥିଲେ ନାରୀ ମାନଙ୍କର ଗହଳରେ, କପଟ କରିକରି ପଶି ଯାଇଛନ୍ ଭିତରକେ। ଯେ ନିଦା ବିଷ୍ଣୁ ଜାଣି ପାରିଲେ ଯେ ନାରୀ ମାନଙ୍କର ଗହଳକେ ଆଜି ପୁରୁଷଟେ କେନ୍ତା କରି ପ୍ରବେଶ କଲା? କେନ୍ତା କରି ଆଇଲା ବୋଇଲେ? ନାଇଁ କାଁ? ତ ଇ କଥାଟା ଯେତେବେଲେ ଜାନିଛନ୍ ନିଦା ବିଷ୍ଣୁ, କାଁ ବୋଲୁଛନ୍? ଆରେ ଆରେ ତ୍ରିପୁରାରେ କି କର୍ମ କଲୁ? ନିଦା ବିଷ୍ଣୁଙ୍କୁ ଆଜି ତୁ କପଟ କରିଲୁ। ରେ ତ୍ରିପୁରା ରାଧା, ତମକୁ ଆଜି ମୁଇଁ ଜଗୁଆଳି କରିକିରି ରଖିଥିଲି, ଆର୍ ତମେ ମତେ ଆଜି କପଟ କରିଦେଲ। ନନି ଲୋ, ତ ତ୍ରିପୁରା ରାଧାଙ୍କୁ ନିଦା ବିଷ୍ଣୁ ଅଭିଶାପ ଦେଉଛନ୍। କାଁ ବୋଲୁଛନ୍? ଆଜି ମତେ ଯେନ୍ କପଟ କରୁଛ, ତମକୁ ଆଜି ମୁଇଁ ଅଭିଶାପ ଦଉଛେଁ। ପହେଲା ମାନବ ବିଷ୍ଣୁଙ୍କୁ ଅଭିଶାପ ଦେଲେ। କାଁ ବୋଇଲେ? ଏ ମାନବ ବିଷ୍ଣୁ ତୁମେ ମର୍ତ୍ତ୍ୟରେ ଜନ୍ମିବ। କୃଷ୍ଣ ନାମେ ମର୍ତ୍ତ୍ୟରେ ଯେ ପୂଜା ତ ପାଇବ। ନାଇଁ କାଁ? ତ ତେଣୁକରି ମାନବ ବିଷ୍ଣୁଙ୍କୁ ନିଦା ବିଷ୍ଣୁ ଅଭିଶାପ ଦେଲେ, ତୁମେ ଆଜି ବହୁତ ମହାନ ପାପ କର୍ମ କଲ, ଯେ ନାରୀ ମାନଙ୍କର ଗହଳକେ ତୁମେ କପଟ କରିକିରି ପଶି ଆସିଲ। ତୁମେ ଯାଇକିରି ମର୍ତ୍ତ୍ୟପୁରେ ଜନ୍ମ ନେବ କୃଷ୍ଣ ବେଶରେ, ଆର୍ ତ୍ରିପୁରା ରାଧା ତୁମେ ବି ଜନ୍ମ ନେବ ରାଧା ବେଶରେ। ମର୍ତ୍ତ୍ୟପୁରେ ଯାଇକିରି ତମକର ଦୁହି ଜଣଙ୍କର ସ୍ୱାମୀ ସ୍ତ୍ରୀ ସମ୍ପର୍କ ଥିବା, କିନ୍ତୁ ସୁବାହୁ ଦ୍ୱାପର ଯୁଗରେ ତୁମର ସ୍ୱାମୀ ସ୍ତ୍ରୀ ସମ୍ପର୍କ ଥିବା, କିନ୍ତୁ ଖାଲି ଦ୍ୱାପର ଯୁଗ ଯେତେବେଲେ ପଲେଇ ଆସବା, ହେ ସମୟ ଥେ ତୁମର ମାଇ ଭଣଜା ମାନ୍ୟ ହେଇଯିବ। ନାଇଁ କାଁ? ଏ ନନି, ତେଣୁ କରି ରାଧା କୃଷ୍ଣ ମର୍ତ୍ତ୍ୟପୁରେ ଜନ୍ମ ନେଲେ। ନାଇଁ କାଁ? ହେଲେ ସେ ଜାଗାରେ ତ୍ରିପୁରା ରାଧା ଗୁଟେ କଥା କହିଥିଲେ, ପ୍ରଭୁ, ଆମେ ଯଦି ମର୍ତ୍ତ୍ୟପୁରେ ଜନ୍ମ ନେମୁ, ଯେ ପୁରୁଷ ମାନଙ୍କର ଆଗେ ସବୁବେଲେ ନାରୀ ମାନେ କେନ୍ତା ରହେମୁ? ତ ନିଦା ବିଷ୍ଣୁ କହିଲେ କାଣା ସେ ଜାଗାରେ? କାଁ ବୋଇଲେ? କାଣା ସଜେଇ ହେଇକି ରହବ? ହଁ, ହେନ୍ତା ନାଇଁ ସେ। ଯେ ପୁରୁଷ ମାନଙ୍କର ଆଗରେ ଆମେ ରହେମୁ, ମତଲବ ପୁରୁଷ ମାନଙ୍କର ପୂର୍ବରୁ ନାରୀ ମାନଙ୍କର ମର୍ଯ୍ୟାଦା ରହେବା। ହଁ, କହିଲେ କାଣା ଯେ ଇନୁ ଇଆଡ଼େ ତମେ ଯଦି ମର୍ତ୍ତ୍ୟପୁରେ ଜନ୍ମ ନେବ, ତାହେଲେ ଶ୍ରୀ ଅକ୍ଷର ଇନୁ ସଂଯୁକ୍ତ ହେଇଯିବା। ଶ୍ରୀ ଅକ୍ଷର ଆଗରୁ ସଂଯୁକ୍ତ ନେଇ ହେଇ ଆଜ୍ଞା ମାନେ। ଇ ଶ୍ରୀର ଅକ୍ଷର ଅର୍ଥ ହେଲା ଲକ୍ଷ୍ମୀ, ପାର୍ବତୀ, ସରସ୍ୱତୀ। ଇମାନେ ହଉଛନ୍ ଶ୍ରୀ। ଆର୍ ଇ କଳି ଯୁଗକେ ଯଦି ଦେଖମା ବୋଇଲେ ରାସନ କାର୍ଡରେ ଆମର ମା ମାନଙ୍କର ନାଁ ଆଗ ରହୁଛେ, ନାଇଁ କେଁ? ରାସନ କାର୍ଡର ଅଧିକାରୀ କିଏ ବୋଇଲେ ପହଲା ମା ମାନଙ୍କର ନାଁ ରହେବା, ନାଇଁ କେଁ? ପ୍ରକୃତରେ ରାଧା କେନ୍ତା କରି ଜନ୍ମ ହେଲେ? କେନ୍ତା କରିଲ? ଶୁଣ ମାମୁଁ ଗୋ ମୋର, ଶୁଣ ମାମୁଁ ଗୋ ମୋର, ହିନ୍ଦଗିନ ମନ ଗୋ। ହି ଆଜି କହେମି ରାଧାର ଜନମ। ମାମୁଁ ଗୋ, ଶୁଣ ମାମୁଁ ଗୋ ମୋର ବେଗିନା ମନ ଗୋ। ଏ ଆଜି କହିମି ରାଧାର ଜନମ। ଗୋଟି ଗୋଟି କରି ମୁଇଁ ବୁଝାଇ କହେମି, ଗୋଟି ଗୋଟି କରି ବୁଝାଇ କହେମି, ମୁଇଁ ବୁଝାଇ କହେମି। ଏ ନନି, ହେ ମାମୁଁ ଶୁଣିବେ ପଣ୍ଡିତ ଜନ, ହେ ମାମୁଁ ଶୁଣିବେ ପଣ୍ଡିତ ଜନ। ଶୁଣ ହେ ସୁଜ୍ଞ ଜନ, ବେଗିନ ମନ ଗୋ, କହିବି ରାଧାର ଜନମ। ମାମୁଁ ଗୋ, ସମସ୍ତେ କହେସନ୍ ଯେ ରାଧା ପଦ୍ମବନୁ ଜନ୍ମ ହେଲେ, ନାଇଁ କେଁ? ସୁପକ ସୁପ୍ରଭାର ଗର୍ଭରୁ ଜନ୍ମ ନେଲେ। ହେଲେ ଆଜି ଆମେ ଗୁଟେ ଅଲଗା ପ୍ରମାଣ ଦେମା, ନାଇଁ କେଁ? ଆର୍ ଆଦ୍ୟ ସତ୍ୟ ଯୁଗେ ଭଗବାନ ଦୁଇଟା ନାରୀଙ୍କୁ ଦେଲେ ଜନମ। ଆଦ୍ୟ ସତ୍ୟ ଯୁଗେ ଭଗବାନ ଦୁଇଟା ନାରୀଙ୍କୁ ଦେଲେ ଜନମ। ବାମ ଅଙ୍ଗୁ ରାଧା ଲୋ, ଡାହାଣରୁ ଲକ୍ଷ୍ମୀ। ବାମ ଅଙ୍ଗୁଳା ତା ଡାହାଣରୁ ଲକ୍ଷ୍ମୀ। ଦୁଇଟା ନାରୀ ଆମେ ହେଲୁ ଉତ୍ପନ୍ନ। ଶୁଣ ମାମୁଁ ଗୋ ମୋର ମନ ଗୋ, କହିଲି ରାଧା ଜନମ। ଆଦ୍ୟ ସତ୍ୟ ଯୁଗରେ ଭଗବାନ ବିଷ୍ଣୁ କାଣା କଲେ ଯେ ତାଙ୍କର ବାମ ଅଙ୍ଗରୁ ବା ବାମ ହସ୍ତରୁ ଏବଂ ଡାହାଣ ହସ୍ତରୁ ଦୁଇଟା ନାରୀକେ ଜନ୍ମ ଦେଲେ। ଯେ ବାମ ହସ୍ତରୁ ରାଧା ଜନ୍ମ ନେଲେ ଏବଂ ଡାହାଣ ଅଙ୍ଗରୁ ଲକ୍ଷ୍ମୀ ଜନ୍ମ ନେଲେ। ନାଇଁ କାଁ? ତ ଲକ୍ଷ୍ମୀ ତ ବିଷ୍ଣୁଙ୍କର ସଙ୍ଗେ ବୈକୁଣ୍ଠପୁରୀକେ ଚାଲିଗଲେ, କିନ୍ତୁ ରାଧାଙ୍କୁ ରାଧା ନାମ କାଁ ହେଲା ଯେ ଦେଲେ? ମାମୁଁ ଗୋ, ଏହି ସମୟରେ ରତିର ପାଇଁ ପଛେ ପଛେ ତାଙ୍କର ଧାଇଲେ ଯାଇ, ମାମୁଁ ଧାଇଲେ ଯାଇ। ତାଙ୍କର ଅଙ୍ଗରୁ ଜନ୍ମ ନେଲେ, ପୁନଶ୍ଚ ତାଙ୍କର ସାଙ୍ଗେ ରତି କରବାର୍ ଲାଗି ଚାହିଁଲେ। ଯେ ସେ କାଁ କରିଛନ୍? ରାଧା ରାଗି ଯାଇଛନ୍। ଯେତେବେଲେ ରାଗ ହେଇଯାଇଛନ୍, ତେଣୁ କରି ରା ଅକ୍ଷର ତ କିଏ ସଂଯୁକ୍ତ କରାହେଇଛେ ପହଲା। ତାପରେ ଧାଇଁଛନ୍। ଯେତେବେଲେ ତାଙ୍କର ସହିତ ରତି କ୍ରୀଡ଼ା କରବାର୍ ଲାଗି ଚାହିଁଛନ୍ ବିଷ୍ଣୁ, ଯେ ତାଙ୍କର ପଛେ ପଛେ ଗୋଡ଼େଇଛନ୍ ଏବଂ ସେ ଧାଇଁ ଚାଲିଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ରାଗି ଯାଇଛନ୍ ଯେତେବେଲେ ରା ଶବ୍ଦ, ରା ଅକ୍ଷରକେ ଆଣା ହେଇଛି। ଧାବନ୍ତେ ହେଲା ଧା, ରା ଏବଂ ଧା ସଂଯୁକ୍ତ ହେଇକରି ରାଧା ଶବ୍ଦ ହେଲା। ଆଚ୍ଛା, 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 ଆଚ୍ଛା। ତେଣୁ କରି ରାଧା, ରାଧା। ହଁ, ହଁ, ହଁ। ନାଇଁ କାଁ? ବନିଲୋ ଏ ମୋର ସୁରୁନ ନୀଲ ଲବଙ୍ଗ ଲତା। ଗେହ୍ଲେଇ ବନିଲ ଗଜମୁକୁତା। ଶୁଣୁଥ ବନି ମୋର କହେଲା କଥା, ଶୁଣୁଥ ବନି ମୋର କହେଲା କଥା। ସୁରୁନ ନୀଲ ଲବଙ୍ଗ ଲତା, ଗେହ୍ଲେଇ ବନିଲ ଗଜମୁକୁତା। ସୁରୁନ ନୀଲ ଲବଙ୍ଗ ଲତା, ଗେହ୍ଲେଇ ବନିଲ ଗଜମୁକୁତା। କାଲିର୍ ଜାଗା ନୁହେଁ ସେ ଦାଦା ଏଟା। ନାଇଁ କାଁ? ଏ ନନି। ନାଇଁ ହେବ କଲି ଲୋ, ନାଇଁ ହେବ ମରମଲି। ନାଇଁ ହେବ କଲି ଲୋ, ନାଇଁ ହେବ ମରମଲି। ମାମୁଁ ଗୋ, କଲ କଲି ହେଲେ କହବେ। ମଲ ମଲି ହେଲେ କହବେ। ଅଲକ୍ଷଣୀଟା ଲୋ ଅଲକ୍ଷଣୀଟା। ସୁରୁନ ନୀଲ ଲବଙ୍ଗ ଲତା, ବନିଲ ଗଜମୁକୁତା। ସୁରୁନ ନୀଲ ଲବଙ୍ଗ ଲତା, ବନିଲ ଗଜମୁକୁତା। କେନ୍ ଦିନୁ ଜନମ ହେଲା ଗେହ୍ଲେଇ ରାନୀ ନା ପାଏଲା ବୟସ ଗଲା ନ ବଢ଼ି। ଘରର କାମ ଆଁଖ ମୁଜିଛେ ଯାସି ପାଠ ପଢ଼ି। ଘରର କାମ ଆଁଖ ମୁଜିଛେ ଯାସି ପାଠ ପଢ଼ି। ନେଇ ମାଜି ଦେଲେ ଖୁରି ଗିନା ଖଣେ, ନେଇ ନାପି ଦେଲେ ଖର୍ସି। ଶିକ୍ଷା ପୁତା ଇ କାମ ବାଲା ଚାକରି କରମି ବଲସି। ପାଠ ପଢ଼ାମି ବନେ। ପାଠ ପଢ଼ାମି ବନେ। ଚାଲି ଚାଲି ଚଲନ ନାଇଁ ଶିଖିଥିଲେ ହଏ ଗୋ ନନୀ। କାଁ ବୋଲବେ? ଆଗୋ ନନୀ। ବାহ। ଏ ନନୀ। ବାହ। କଥା ଶୁନବୁ କି ରେ? କ୍ୟା କହଲା ଗୋ? ତୋର ବୁଆ ଚନ୍ଦ୍ରସେନା ବି ରକ୍ଷା ନାଇଁ କରେ। ମାମୁଁ ଗୋ, ଏ ଦମ୍ ଦମ୍ ଜାଲିଟା ବନିଲ, ଭଲ୍ ନୁହେଁ ଜାଲି ତ ନନୀ। କାଏଁ ହେଲା? ଯଦି ଧୀରେ ଧୀରେ ଚାଲୁଥିବୁ, କାଁ ବୋଲବେ ଜାନିଛ? କାଁ ବୋଲବେ? ହେ ଟୁକେଲ ଛୁଟିଟା କାଁ ବୋଲ ନା ଗୋ? ଗଧୁରିଆନଟା ବୋଲବେ। ହଏ। ଏ ରାନ୍ଧି ରାନ୍ଧି ଖାଏସି ଯିଏ ଲୋ, ଯେ ନାରୀ ବେଲ ଉଦାସ ହୁଏ। ମାମୁଁ ଗୋ, ଓ! ଯେ ନୁନ୍ ଲାଗିଛେ କି ନାଇଁ, ଯେ ନାଇଁ ଚାଖଲା ଜାନବୁ। ହଁ, ହଁ। ସବୁବେଲେ ମୁକୁଳା କେଶ ଲୋ, ଅସଞ୍ଜତ ପିନ୍ଧିଲା ବାସ। ଏ ନନୀ, ଅଶୁଭ ଇଟା ଲୋ, ଅଶୁଭ ଇଟା, ସୁରୁ ନନୀ ଲୋ ଲବଙ୍ଗ ଲତା, କେଲାଇ ବନି ଲୋ ଗଜମୁକୁତା, ସୁରୁ ନନୀ ଲୋ ଲବଙ୍ଗ ଲତା, ଗଜମୁକୁତା।